ଆଜି ଆମେ ଫେର୍ ଗାଧି ଆଇଛୁଁ। ଆଉ ଆଜିକା ମୁଇଁ ଘିନଲି, ଜଷ୍ଟ ନୂଆ ମୋବାଇଲଟେ ଘିନିଛେଁ ଇଥର ବୋଇଲେ କାଲିକା ହିଁ ଘିନଲି। ତୁମକୁ କହେବାର୍ ପାସରି ଦେଲି, କାଁ ହେଲା ଯେ ଟାଇମ୍ ନାଇଁନ। ଆଉ କାଁ ମୋବାଇଲ? ଏ ଉଠା ରେ, ଉଠା ରେ ବାବା। କାଁ ମୋବାଇଲ ଘିନଲି ଯେ ତୁମକୁ ଡାଇରେକ୍ଟ ପ୍ରୁଫ୍ କରିକିନା ଦେଖାମି। ଜାଗା ଟିକେ ନିକେ ଯାଏସି ପହେଲା। ଚାଲ୍, ହେ ଆଗର ପଥର ନିକେ ଚାଲ୍। ମହା ସଲ୍ଲୁ ଚପଲଟା ହେନୁ ଖୋଲିଦେମା। କାଁ ମୋବାଇଲ ଘିନଲି ଯେ ପ୍ରୁଫ୍ ଦେଖ, ପ୍ରୁଫ୍। ମୁଇଁ ତ ପଡଲି, ହେବଲେ ଦେଲା ଟିକୁନ ଏଛନିକା। ଓ ମା, ଏତେ ଠକ। ଦେଖ, କାଁ ମୋବାଇଲ ଘିନଲି କି ନି? ଦେଖବ, ଆ ଦେଖ। କାଁ ମୋବାଇଲ ଘିନଲି, ପୁରା ପ୍ରୁଫ୍ ଦେଖ। पता चल गया किस मोबाइल मैं घिना हूँ। ଜାଣି ପକାଲ ବୋଇଲେ ଲାଇକ୍ ସବସ୍କ୍ରାଇବ୍ ମାରି ଦିଅ। ଲାଖେ ଟଙ୍କା ଦେଇକିନା ନୂଆ ସାମସଙ୍ଗ S22 ultra ଘିନିଛେଁ। ପାନି ବି ଢୁକେଇ ଦେସି, ଏଟା କିଛି ନା ହୁଏ। ତ ଫେର୍ ମିଲମା ଆମର୍ ନ୍ୟୁ ବ୍ଲଗ୍ ତି। ଓକେ, ଗୁଡ୍ ବାଏ। ବଢ଼ିଆ ଜୋର୍ ଅଛେ, ଗାଧି ଆବ ବୋଇଲେ ପଲେଇ ଆବ। ବାଏ।